ତ ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆମେ ଅଛେଁ ଏବେ ଯେନ୍ଟା କି ସମ୍ବଲପୁରରେ। ତ ଗାଧି ଗୁଧା ହେଇକରି ଫ୍ରେଶ୍ ହେଇକରି ରେଡି ହେଇସାରିଛୁଁ। ତ ବର୍ତ୍ତମାନ ଏବେ ଆମେ ଯିମୁ ଯେନ୍ଟା କି ମା ସମଲେଶ୍ୱରୀ ମାକେ ଦର୍ଶନ କରବାର୍ ଲାଗି। ତ ଫାର୍ଷ୍ଟ ଟାଇମ୍ ଯାଉଛେଁ ମୁଇଁ, ତ ବହୁତ ଖୁସି ଲାଗୁଛେ। ତ ଭ୍ଲଗ୍ ଥି ଲାଗି ରହ, ଭଲ୍ ଲାଗବା, ମଜା ଲାଗବା, ଆନନ୍ଦ ଲାଗବା। ତ ଫାଇନାଲି ପହଞ୍ଚି ସାରିଛୁ ଆମେ ମନ୍ଦିରକେ। ତ ଚାଲ, ପହଲା ପୂଜା ଦୁକାନ ପୂଜାର ସାମାନ କିଣି ନେମା, ତାପରେ ମା ସମଲେଇ ମାକେ ଦର୍ଶନ କରବା ଲାଗି ମନ୍ଦିରକେ ଯିମା। ଶନିବାର ବି ଅଛେ ଆର୍ ତ ବହୁତ ଜବର ଲୋକ୍ ଅଛନ୍ ଭାଇ ଭିଡ଼, ତ ଦେଖି ପାରୁଥିବେ। ଜୟ ମା ଜଗତ ଜନନୀ, ମା ସମଲେଶ୍ୱରୀ, ତୋର ଭକ୍ତମାନଙ୍କୁ ସବୁଦିନ ଘଣ୍ଟ ଘୋଡ଼େଇ ରଖିଥା ମା। ତୋର ଉପରେ ମା ମୋର ଏତିକି ଏକା ପ୍ରାର୍ଥନା। 1 hour later. ବହୁତ ସାରା ଭିଡ଼ ଥିଲେ ଭାଇ। ଘଣ୍ଟେ ପରେ ମାଙ୍କର ଦର୍ଶନ କରି ସାରଲୁ। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ମା ସମଲେଶ୍ୱରୀ ମନ୍ଦିର ଆସିଛେଁ, ଆଉ ଦର୍ଶନ କଲା ପରେ ବହୁତ ଖୁସି ଲାଗୁଛେ ଭାଇ। ତ ଦେଖି ପାରୁଥିବ, ମାହୋଲଟା ଏଇ ପ୍ରକାର ଅଛେ। ଜୟ ମା ଜଗତ ଜନନୀ। ଏଇ ଦେଖିପାରୁଥିବ, ଏଇଟା ହଉଛି ମହାନଦୀ।